ହ୍ୟାଲୋ ଦର୍ଶକ ବନ୍ଧୁ, ସୂର୍ୟା ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ ଆଉ ସମସ୍ତ ପଶ୍ଚିମ ଓଡ଼ିଶାବାସୀକେ ମୋର୍ ନୂଆଖାଇ ଜୁହାର। ତ ଆଜିକା ଆମେ ଯେନ୍ଟାକି ସୁଭଦ୍ରା ଯୋଜନାର ଷ୍ଟାଟସ୍ ଚେକ୍ କର୍ମା। ତ ଯେନ୍ ମାନଙ୍କରଟା ପଇସା ଆସିଛେ କି ନି ଆସବାର୍, କେନ୍ତା କରି ଜାନବେ, ସବୁ କିଛି ଇ ଭିଡ଼ିଓରେ ବତାମି। ଆଉ ବହୁତ ଲୋକ୍ ତାର୍ ମାନେ ପଇସା ଆସିଛେ କି ନି ଆସବାର୍ ବୋଲି ଜାନି ନି ପାରବାର୍। ସେମାନେ ଯାଇକରି ବ୍ୟାଙ୍କକେ ଚେକ୍ କରୁଛନ୍, ହଇରାଣ ହଉଛନ୍, ଅଯଥା ହଇରାଣ ହେଇଯାଉଛନ୍ ଲୋକ୍। ସେଥିର୍ଲାଗି ସେ ମାନେ ଘରେ ଥାଇକରି କେନ୍ତା କରି ନିଜର ମୋବାଇଲରେ ସବୁ କିଛି ଦେଖିପାରବେ, ସେ ବିଷୟରେ ଆଜି ବତାମି। ତ ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓକେ ନୂଆ ହେଇ ଦେଖୁଛ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ, ଲାଇକ୍ ଟିକେ କରିଦିଅ, ସେୟାର ଟିକେ କରିଦିଅ। ତ ଆମକୁ ଯେକୌଣସି ଗୋଟେ ବ୍ରାଉଜରଟେ ଦରକାର ଅଛେ, ତ ଆମର ପାଖେ କ୍ରୋମ୍ ବ୍ରାଉଜର ଅଛେ, ତ ଚାଲ ଆମେ କ୍ରୋମ୍ ବ୍ରାଉଜରକେ ଓପନ୍ କରିଦେମା। କ୍ରୋମ୍ ବ୍ରାଉଜର ଓପନ୍ କରି ସାରିଲା ପରେ ଇନ ଲେଖିଦେମା ସୁଭଦ୍ରା ଯୋଜନା, ଲେଖିକରି ସର୍ଚ୍ଚ କରିଦେମା। ସୁଭଦ୍ରା ଯୋଜନା ଲେଖିକରି ସର୍ଚ୍ଚ କଲା ପରେ ତାର ଅଫିସିଆଲ ୱେବସାଇଟ୍ ଇନ ଲେଫ୍ଟ ସାଇଡ଼୍ରେ ଆସିଯିବା। ଇ ଜାଗାରେ ଆମେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ତାର ଅରିଜିନାଲ ୱେବସାଇଟ୍ଟା ଆସିଯିବା। ତାର ୱେବସାଇଟ୍ଟା ଆସଲା ପରେ ଆମେ କାଁ କର୍ମା, ଇନ ଦୁଇଟା ଦେଇଛେ ଅପସନ୍। ଇନ ଗୋଟେ ଦେଇଛେ ଅଧିକାରୀ ଲଗ୍ଇନ୍, ଆଉ ଗୋଟେ ଦେଇଛେ ଆବେଦନ ସ୍ଥିତି। ତ ଚାଲ ଆମେ ଆବେଦନ ସ୍ଥିତିରେ କ୍ଲିକ୍ କର୍ମା। ଇନ ଯେତେବେଲେ କ୍ଲିକ୍ କରସୁଁ, ଏନ୍ତା ଇଣ୍ଟରଫେସ୍ଟା ଆସବା। ଟିକେ ୱେଟ୍ କରବେ। ୱେଟ୍ କଲା ପରେ ଇନ ଦେଇଛେ ଦେଖ, ପହଲା ଆଧାର ନମ୍ବର ଇନ ଦେଇଦେମା, ଆଉ ଇନ ଟିକ୍ଟେ ମାରି ଦେଇକରି ଲଗ୍ଇନ୍ ଜାଗାରେ କ୍ଲିକ୍ କର୍ମା। ତ ଚାଲ ମୁଇଁ ଆଧାର ନମ୍ବର ଦେଇ ଦଉଛେଁ। ଆଧାର ନମ୍ବର ଦେଇକରି ଲଗ୍ଇନ୍ କଲା ବେଲେ ଗୁଟେ OTPଟେ ଆସବା। OTP ଦେଇକରି ସବୁ ମୁଇଁ ଦେଖଉଛେଁ ଆଗକେ। ଆଧାର ନମ୍ବର ଦେଇ ସାରିଲା ପରେ ଇହାନି ଲଗ୍ଇନ୍ ଜାଗାରେ ଆମେ ଜଷ୍ଟ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ୱେଟ୍ କର୍ମା, ଇନ OTP ଆସୁଛେ, ତ OTP ଦେଇଦେମା ଆମେ ପହଲା। ଦେଖ, ମୁଇଁ OTP ଭରିଦେନି ଇନ ଇ ଜାଗାରେ, ଆଉ ଏହାନେ OTP ସହିତ ଯାଞ୍ଚ କରନ୍ତୁ, ଇ ଜାଗାରେ ଆମେ ଜଷ୍ଟ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଆସିଯିବା, ଆପଣଙ୍କର ସବୁ କିଛି ଶୋ କରବା ଇନ। ଇନ ଦେଖ, ଇନ ଦେଇଛେ ସମ୍ପୂର୍ଣ୍ଣ ନାଁ, ଇନ ଜନ୍ମ ତାରିଖ, ଆପଣଙ୍କର ଡିଟେଲ୍ସ ସବୁ କିଛି ଇ ଜାଗାରେ ଶୋ କରିଯିବା। ଜଷ୍ଟ ତଲକେ ଆସଲା ପରେ ଇନ ଦେଇଛେ ଆବେଦନ ସ୍ଥିତି, ତ ଆମେ ତଲକେ ଦେଖମା। ତଲକେ ଆସଲା ପରେ ଇନ ଦେଇଛେ ଦେଖ, e-KYC, KYC ପ୍ରକାର, ସ୍ଥିତି ସବୁ କିଛି ଦେଇଛେ, ସବୁ ଦେଖିନେବେ। ଇନ ସିଧାସଳଖ ଦେୟ ହସ୍ତାନ୍ତର ଯୋଗ୍ୟତା ସ୍ଥିତି, ତ ସିଧାସଳଖ DBT link ଅଛେ ବୋଲିକରି ଆକ୍ଟିଭ୍ ଅଛେ। ଇନ ଦେଖ, ଆକ୍ଟିଭ୍ ଲେଖିଛେ, ଆପଣଙ୍କରଟା ଇନ ଦେଖିଦେବେ ଆକ୍ଟିଭ୍ ଅଛେ କି ନାଇନ। ତାର୍ ତଲେ ଇନ ଦେଇଛେ ଦେଖ, ପେମେଣ୍ଟ ସ୍ଥିତି ବୋଲିକରି, ତ ଆମେ ପେମେଣ୍ଟକେ ଦେଖିଦେମା। ପେମେଣ୍ଟ ତଲକେ ଆସଲା ପରେ ଇନ ଦେଇଛେ ଦେଖ, ଇଟା ଦେଇଛେ ପହଲା ଇନଷ୍ଟଲମେଣ୍ଟ 24/11/2024ରେ ଆସିଥିଲା। ଇଟା ତାରିଖ ଦେଇଛେ, ଇଟା କିସ୍ତି ଦେଇଛେ, ସ୍ଥିତି ଦେଇଛେ, ଇନ ପ୍ରକାର ଦେଇଛେ, ତାରିଖ, ଇଟା ବ୍ୟାଙ୍କ ଆଉ ଇଟା ଆକାଉଣ୍ଟ ନମ୍ବର ଦେଇଛେ। ତ ଇନ ଦେଖ, 2 ନମ୍ବରଟା ଆସିଛେ 8/3/2025ରେ, ଆଉ 3 ନମ୍ବରଟା ଆସିଛେ ଯେନ୍ଟାକି 9/8/2025ରେ, ଇଟା 9/8/2025ରେ। ଆଉ ଇ ସାଇଡ଼୍କେ ଦେଖ, ଇନ ଦେଇଛେ ଆପଣଙ୍କର ବ୍ୟାଙ୍କ ଖାତା ନମ୍ବର। ତ ଇ ଆକାଉଣ୍ଟ ନମ୍ବର ଆପଣମାନେ ଦେଖି ପକାବେ, ଆଉ ଆପଣଙ୍କରଟା କେନ୍ ବ୍ୟାଙ୍କର ଆକାଉଣ୍ଟ ଯେ ସେ ବ୍ୟାଙ୍କକେ ଯାଇକରି ଆପଣମାନେ ଚେକ୍ କରି ପକାବେ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ଲାଇକ୍ ଟେ କରିଦିଅ ଆର୍ ସେୟାର ଟେ କରବାରଟା ନି ଭୁଲବ। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ।